ସଖା ହୋ, ଗୁଟେ କଥା, ସେଇ ଆଜ୍ଞା ଜଣେ ଆସିକରି କୃଷ୍ଣ ଅଭିନୟରେ ମନମୁଗ୍ଧ ହେଇକରି 20 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସଖା ହୋ, ତ ସେଇ ଆଜ୍ଞାଙ୍କର ସର୍ବମଙ୍ଗଳ ହଉ ବୋଲାନ୍ତ ଏକବାର, ସେଇ ଆଜ୍ଞାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ ବୋଲାନ୍ତ ଏକବାର। ତ ସଖା ହୋ, ସେଇ ଆଜ୍ଞାଙ୍କର ଗୁଟେ ପ୍ରଶ୍ନ ଅଛେ। ତୁମର ପିତା ଏବଂ ମାତା, ଯେ ଦେବକୀ ଏବଂ ବସୁଦେବ ତମକୁ କାଁ ହେଲା ଯେ ନାଇଁ ପଚରାଲେ? ସଖା? ଯଶୋବନ୍ତ। ହଁ। ପ୍ରଶ୍ନ ତତେ କଲେ କି ମତେ? କାଁ ବୋଇଲ? ପ୍ରଶ୍ନ ତମକୁ ପଚରାଲେ କି ମତେ? ଯେ ଗୁଟେ କଥା। ହଁ। ପ୍ରଶ୍ନ ମତେ ପଚରାଇଛନ୍। ତୁଇ କହ। ହେଲେ ଗୁଟେ କଥା, ମୁଇଁ ତମକୁ କହୁଥିଲି ଯେ ସେ ଆଜ୍ଞା ଇ ପ୍ରଶ୍ନଟା ପଚରାଲେ, ଆର୍ ତମେ ଜାନିଛ ବୋଲେ କହିଦେବ କାଁ ବୋଲୁଛେ। ତୋର ମୁହେଁ ଯେ ନି ଲାଗତା ରେ ପୁଅ କୃଷ୍ଣ। କାଁ ହେଲା? ପଇସା ନେବୁ ତୁଇ ଆର୍ ଉତ୍ତର କହେମି ମୁଇଁ ବୋ। ହେନ୍ତା କାଁ? ହଁ। ସଖା ହୋ, କହିଦେମା ସେ ଆଜ୍ଞାଙ୍କର କଥା ବୋଲେ। ଏ ବୁଆ, ହେଁ? ଜାନିଛୁ ବୋଲେ କହିଦେ। ଆହୋ ଶୁଣ ଶୁଣ, ଆରେ ସୁଜ୍ଞ ଜନ, ଆହୋ ଶୁଣ ଶୁଣ, ଆରେ ସୁଜ୍ଞ ଜନ, ଆଜ୍ଞା ହୋ ଦେଇ କରି ମନ। ଆରେ ଯାହା ଜାଣେ ଅଛି ମୁହିଁ, ଦେବି ଯେ ମୁହିଁ ହୋ ପ୍ରମାଣ। ବାବୁରେ, ଆହୋ ଶୁଣ ଶୁଣ ସୁଜ୍ଞ ଜନ। ଶୁଣ ଶୁଣ ସୁଜ୍ଞ ଜନ, ଆର୍ ଦେଇ କରି ମନ। ଆର୍ ଯାହା ଜାଣେ ଅଛି ଆଜ୍ଞା, ମୁହିଁ ଯେ କରିବି ଗାୟନ। ସଖା ହୋ, ଗୁଟେ କଥା, ସେଇ ମୋର ମାତା ଯିଏ କି ଦେବକୀ ଏବଂ ମୋର ପିତା ବସୁଦେବ କେଭେ ଗଲେ ମତେ ମନ୍ଦ ଚିନ୍ତା ନାଇଁ କରି, କି ମତେ ମନ୍ଦ ନାଇଁ ପାଞ୍ଚି, କି କେଭେ ମତେ ମୋର ପୁତ୍ର ଇଟା ନୁହେଁ ସେ ବୋଲିକି ବି ନାଇଁ ଭାବି। ତ ଗୁଟେ କଥା କାଣା ଜାନିଛ ସଖା ହୋ, ଯଦି ମୋର ମାତା ଏବଂ ମୋର ପିତା ଇଟା ଆମର ପୁତ୍ର ବୋଲିକରି କହିଦେବେ, କିଏ ଯଦି ଶୁନି ପାଇଲା, ସାଙ୍ଗେ ସାଙ୍ଗେ ଯାଇକରି କଂସ ରାଜାକେ କହିଦେବା। ଆଦେଶ କରିଦେବେ ବଲ। ଆଦେଶ କରିଦେବେ। ଯଦି କଂସ ରାଜା ଜାନି ପାଇଲା, ଆବାର କେସରାବା ନ। ଇ ମୋର ପୁତ୍ରକେ ଗଲେ ମାରିଦେବା ବୋଲିକରି, ସେଇ ମୋର ପିତା ଏବଂ ମାତା କାଁ ବୋଲଛନ୍? ଆହୋ ସଖା, ଆଗୋ ପିତା ଭାବୁଛନ୍ତି ମନେ। ଆଚ୍ଛା ରେ ବୁଢ଼ୀ। ଆହୋ ପିତା ଭାବୁଛନ୍ତି ମନେ। ଖୋଲା ଖୋଲି କହିଦେ। ସତରେ ସିଏ ମୋର ପୁତ୍ର। ମନେ ଅଛି ବୁଢ଼ୀ? ଆରେ ମୁହିଁ ଜାଣେ ଅଛି କଥା, ଆରେ ଜାଣେ ଏ ସାରା ଜଗତ। ସଖା, ମୋର ପିତା ମାନେ ଭାବୁଛନ୍ ଯେ ମୁଇଁ ତ ମୋର ପୁତ୍ର ବୋଲିକେ ଜାନୁଛେଁ। ହେଲେ ଏଇ ସଂସାରର ଆଗେ ସମସ୍ତେ ଗଲେ ଜାନିଛନ୍ ଯେ ମୋର ପୁତ୍ର ବୋଲିକରି। ହେଲେ ମୁଇଁ ଲୋକଙ୍କର ଆଗେ ନାଇଁ କା ଯାଇକରି ଇଟା ମୋର ପୁତ୍ର, ଇଟା ମୋର ପୁତ୍ର ବୋଲିକରି ମୁଇଁ ନାଇଁ କହେ। କାହିଁ ଲାଗି? ଯଦି ମୁଇଁ କହିଲି ମୋର ପୁତ୍ର ବୋଲିକରି, କଂସ ରାଜା ନେଇକରି ଫେର ମାରିଦେବେ। ଯଦି ଆମର ଏଇ ପୁତ୍ରକେ ଗଲେ ମାରିଦେବେ, ଆମେ ଆର୍ ମାଇଝି ମନୁଷ ଆର୍ ନାଇଁ ରହୁନ ବୋଲୁଛନ୍। ସଖା ହୋ, ଗୁଟେ କଥା ତମର ମାତା କହ କହୁଛନ୍। ସଖା, ଆରେ ମାତା ଭାବୁଛନ୍ତି ମନେ, ଶ୍ରୀକୃଷ୍ଣ ମୋର ପୁତ୍ର ଜାଣ। ଆଗୋ କାହା ଆଗେ କହିବି ଯେ ହେବ ଯେ ସବୁ ଅପମାନ। ଯଦି ମୁଇଁ କହିଦେବି କାହାର ଆଗେ ଇ କଥା ଯାଇକରି, ସଭେ ଫେର କାଁ ବୋଲବେ ଜାନିଛ? କାଁ ବୋଲବେ? ବା ତୋର ପୂର୍ବେ ଛଅ ଛଅଟା ପୁତ୍ର ମରିଗଲେ ନ। ହଁ। ତୁଇ ଆର୍ ପୁତ୍ର କେନୁ ପାଇଲୁ? ତମର ମାତା କାଣା କହୁଛନ୍? ହଁ। ସେଟାକେ ତାଙ୍କର ମନ ଭିତରେ ଲୁକେଇ କରି ରଖୁଛନ୍ ଯେ ମୋର ଆର୍ ପୁତ୍ର ନାଇଁ ନ। ହଁ। ମୋର ଆର୍ ପୁତ୍ର ନାଇଁ ନ। ହଁ। ଯଦି ପୁତ୍ର ଅଛେ ବୋଲିକି କହିଦେବେ, ହଁ। ସେ ମାତା ଟୁଣୁ ଗଲେ ଯଦି କେନ୍ ଡଗର ଶୁଣି ପାଇଲା, କି କେନ୍ ମନ୍ତ୍ରୀ ଶୁଣି ପାଇଲା, କି କେନ୍ ଦାସୀ ଶୁଣି ପାଇଲା, ହଁ। ଯାଇକରି ଫେର ସେ କଂସ ରାଜାକେ କହିଦେବେ। ଆହା। ସଖା ହୋ, ସେଥିଲାଗି ବୋଲିକରି ସେଇ ମୋର ମାତା ଏବଂ ପିତା କୃଷ୍ଣକେ ପଚରାସନ୍। ହେଲେ ଲୋକଙ୍କର ଆଗରେ ନାଇଁ କା, ସେମାନେ କୁଦୃଷ୍ଟିରେ ରହିଥିସନ୍। ସଖା ହୋ, ଆହୋ ଦୋଷ ଥିଲେ କ୍ଷମା ଦବ। ଆହେ ସୁଜ୍ଞଜନ। ହରିବଂଶ ପ୍ରଥମ ଯେ ଖଣ୍ଡରେ ରହିଛି ପ୍ରମାଣ। ସଖା ହୋ, ଗୁଟେ କଥା କାଣା ଜାନିଛ? ଯେତେବେଲେ ଇ ଜୀବଟା ଅଛେ, ଇ ଗୁଟେ ଜୀବ, ଯେତେବେଲେ ଇ ଜୀବଟା ଅଛେ, ତ କେତେବେଲେ ଗଲେ ଇ ଜୀବକେ ବିଶ୍ୱାସ ନାଇଁ କରବ। ଯଦି ଏଇ ପିଣ୍ଡରେ ପ୍ରାଣଟା ଆସୁଛେ, ଏଇ ନିଶ୍ୱାସକେ କେତେବେଲେ ବିଶ୍ୱାସ ନାଇଁ କରବ। ନିଶ୍ୱାସକେ ହେ ମୋର ଗୋ, ଏ ବାବୁ। ହଁ, ହଁ। ହେ ବଡ଼ ବିଲ୍ଡିଂ ଆମର, ଲେକିନ ମୋରଟା ନି ସେ। ତୁମରଟା ହେଟା ନୁହେଁ ସେ। ହେ ଚାରଟା ଟ୍ରାକ୍ଟର ନି ଅଛେ, ସଖା? ହଁ, ହଁ। ହେ ଚାର ପାଞ୍ଚଟା ଟ୍ରାକ୍ଟର ନି ଅଛେ? ହଁ, ହଁ। ହେ ଟ୍ରାକ୍ଟର ବି ମୋର, ଲେକିନ ମୋରଟା ନି ସେ। ସବୁ ବୋଲୁଛେ ମୋର, ମୋର। ସବୁ ହଉଛେ ତମର ବୋଲ। ସବୁ ବୋଲୁ ମୋର, ମନରେ ମୂଢ଼ ମନ। କେହି ନୁହେଁ କାହାର, କେହି ଜିନିଷ ବି ନୁହେଁ ତୁମର। ସଖା। ଏଇ ଧୋତି 3000 ଟଙ୍କା ଦେଇଛେ, ଏଇଟା ମୋରଟା। ହେଟା ତମରଟା ବୋଲୁଛ? ଏ, ତୋରଟା ଭେ। ହେଟା ବି ଆର୍ ଜଣେ ଗଢ଼ିଛେ। କିଏ? କିଏ ବୋଲୁଛ? ହଁ। ଆଁ? ହଁ। କିଏ ବୋଲୁଛ? ହଁ। ହେଟା ତମକୁ ଯିଏ ଦେଇଛେ ନାଇଁ କା? ହଁ। ହେଟା ବୋଲେ ହଉଛେ ଅନ୍ୟ ଜଣେ। ବୁଝ ତ ଟିକେ। କିଏ ବୋଲୁଛ? ଆଁ? ତମେ ଯେନ୍ ଇଟା ଏନ୍ କରିଛ, ଆର୍ ଏଛେନ୍ ଯେନ୍ ଧରିଛ, ହଁ। ଆଁ? ଇଟା ତମରଟା? ନାଇଁ, ତୋର ବୁଆ ଘିନି ଦେଇଥିଲା। ଶୁଣ, ହଁ। ତୁମର ଯେନ୍ ଧରମ ବୋଲିକେ ନାଁ ଅଛେ, ହଁ। ତମେ କାଁ ନିଜେ ହେଟା ଧରିକିରି ଆଇଥିଲ? କିଏ? ମୋର୍ ମା ଦେଇଛେ। ଆଁ? ମୋର୍ ମା ଦେଇଛେ। ସେଟା ବୋଲେ କିଏ ଅନ୍ୟ ଜଣେ ଦେଇଛେ। ମୋର୍ ମା ବାଭନ୍ ଦେଇଛେ। ହେନ୍ତା କାଁ? ହଁ। ତ ହେନ୍ତା କଥା, ହଁ। ସଖା ହୋ। ଆହୋ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସରେ ମୂଢ଼ ମାନସ। ବୋଲେ ତମର କହବା ମାନେ ପବନକେ କେବେ ବିଶ୍ୱାସ ନି କରବୁ। ସଖା, ଆହୋ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସରେ ମୂଢ଼ ମାନସ। ଇ ନିଶ୍ୱାସକେ, ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ଶୁନ ତ ବୋ। ହଁ, ହଁ। ଇ ତୋର ଆଗେ ତାକେ ଲକ୍ଷ୍ମଣ ଶକ୍ତି ବେଶ ପଲ୍ଲା ବି ପଡ଼ିଛନ୍ ରେ ପେଟଲା। ଆଗୋ ଆସେ ବାର ଯାଏ ବାରରେ, ଆସେ ଯାଏ ବାରମ୍ବାର। ଆଗୋ ଆସେ ବାର ଯାଏ ବାରରେ, ଆସେ ଯାଏ ବାରମ୍ବାର। ବୋଇଲେ ଇ ନିଶ୍ୱାସ ଯେନ୍ 12 ଆଙ୍ଗୁଲ ପବନ ଭିତରକେ ଯାସି, 12 ଆଙ୍ଗୁଲ ବାହାରକେ ଆଉସି। ଆର୍ ଯେନ୍ ଦିନ 13 ଆଙ୍ଗୁଲ ହେଇଗଲା? ସଖା ହୋ, ଆହୋ 13 ହେଲେ ନିଶ୍ଚୟ ହେବୁ ନାଶରେ ମୂଢ଼ ମାନସ। ତୁଇ ଯଦି ଇନ ମରି ଗଲୁ, ହଁ, ହଁ। ତୁଇ ଯଦି ବର୍ତ୍ତମାନ କାଲକେ ଯଦି ମରି ଗଲୁ, ହଁ। ପୁଅ ମେଲଛା ଭୁଜି ଖାମୁ, ରାମ ନାମ ସତ୍ୟ ହେ ଲିଆ ମୁଠେ ମୁଠେ ଝିଡ଼ିତା କୁଷ୍ଠ ମହାପ୍ରଭୁ ମରତା ହେ ବୋଲମୁ। ହେନ୍ତା ବୋଲୁଛ? ହଁ। ସଖା, ଗୁଟେ କଥା, ଆରେ 13 ହେଲେ ନିଶ୍ଚୟ ହେବୁ ନାଶରେ ମୂଢ଼ ମାନସ। ଇ ନିଶ୍ୱାସକେ, ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ବାବୁରେ, ଯିମା ତ। ହେତରେ ଗଲେ ଭଲ। ଯିମା। ବାବୁରେ, ଆହୋ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସରେ ମୂଢ଼ ମାନସ। ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ, ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ଆସେ ବାର ଯାଏ ବାରରେ, ଆସେ ଯାଏ ବାରମ୍ବାର। ଆସେ ବାର ଯାଏ ବାରରେ, ଆସେ ଯାଏ ବାରମ୍ବାର। ଏ ସଖା, ଆହୋ 13 ହେଲେ ନିଶ୍ଚୟ ହେବୁ ନାଶରେ ମୂଢ଼ ମାନସ। 13 ହେଲେ ନିଶ୍ଚୟ ହେବୁ ନାଶରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ, ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ସଖା ହୋ, ହେତିଲେ କଥାରେ ଅଛେ, ଯେତେ ଦିନ ତକ ଏଇ ପିଣ୍ଡରେ ପ୍ରାଣର ନିଶ୍ୱାସଟା ଅଛେ, କାହାର ଛନ୍ଦ ନାଇଁ କରବ। କାହାର କପଟ ଛନ୍ଦ କପଟ ମୋହ ମାୟା। କାହାର ଅହଙ୍କାର ନାଇଁ କରବ। ସଖା, ଯଦି କାହାକେ ଜଣେ କେନ୍ତା ଛନ୍ଦ ଅହଙ୍କାର କରିଛ, ତମର ଗଲେ ଗୁଟେ ପରିବାର ଅଛନ୍। ତମକୁ ଗଲେ ସେ ସ୍ୱୟଂ ଭଗବାନ ଦେଖୁଛନ୍। ହଁ। ହେତିଲେ କଥାରେ ଅଛେ। ହଁ। କାଣା ଜାନିଛ? ଆହୋ ପର ଛନ୍ଦ ପର ମନ୍ଦ ଗୋ, ନୟନ ଥାଉଁ ସେ ଅନ୍ଧରେ, ନୟନ ଥାଉଁ ସେ ଅନ୍ଧ। ଠିକ ପଦରେ କହିଲ ସଖା। ସଖା। ହଁ। ସବୁ ଦେଖୁଥିବ। ସବୁ ଜାଣୁଥିବ। ସବୁ ଜାଣୁଥିବ। ହଁ। ହେଲେ ପରର ଅହଙ୍କାର ଯେନ୍ କରିଥିବ, ହଁ। ତମର କେତେ କେତେ କ୍ଷତି ଘଟି ଯାଉଥିବା। ତମେ ସୋର ନାଇଁ ପ। ତମେ ବି ସୋର ନାଇଁ ପ। ଏ ବା। ହଁ, ହଁ। ଏ ବୁଠି। କାଁ ବୋଇଲ? ଫେର ବୁଠି। ହେନ୍ତା ନାଇଁ ସେ। ସଖା ହୋ, କାଣା ଅଛେ ଜାନିଛ କାଁ? ଆହୋ ସଖା, ଆହୋ ପର ମନ୍ଦ ପର ଛନ୍ଦ, ନୟନ ଥାଉଁ ସେ ଅନ୍ଧରେ, ନୟନ ଥାଉଁ ସେ ଅନ୍ଧ। ପର ଛନ୍ଦ ପର ମନ୍ଦ, ନୟନ ଥାଉଁ ସେ ଅନ୍ଧ ବା, ନୟନ ଥାଉଁ ସେ ଅନ୍ଧ। ହେତିଲେ କଥାରେ ଅଛେ, ଆରେ କୁଳ କୁଟୁମ୍ବ ତୋର ସର୍ବନାଶ ରେ ମୂଢ଼ ମାନସ। ଏ ବୋ, ଇଟାର ନାକ ଦେଖ ତ, କୁଷ୍ଠ ନାକ ଦେଖ ତ ଗୋ। କାଁ ହେଇଛେ? ତୋର ନାକ ଛପତର ନ ଗଲ ହେବାରେ ହେବା। ମୋର୍ ନାକରେ? ମା କସମ ବୋ ବିଦ୍ୟାଳୟ। ବୋଇଲେ ଗୁଟେ କଥା, ଆର୍ ଟ୍ରାକ୍ଟର ନାଇଁ ଲଗାବ। ହେଁ? ମୋର୍ ନାକକେ ନେଇକେ ତ ହେନେ ରେତୁଥିବ ନାଇଁ କାଁ? ହଁ। ସଖା ହୋ, ଆର୍ କୁଳ କୁଟୁମ୍ବ ତୋର ସର୍ବନାଶ ରେ ମୂଢ଼ ମାନସ। ଏ କୁଳ କୁଟୁମ୍ବ ତୋର ସର୍ବନାଶ ରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ, ନିଶ୍ୱାସକେ ନେଇଯିବୁ ବିଶ୍ୱାସ। ସଖା ହୋ, ହେନ୍ତା ନାଇଁ ସେ, ଏନ୍ତି କରି ଆମେ ଗାଉଥିଲେ। ହଁ ବୋ। ଯେତେ ବି ଗାଉଥିଲେ। ଏକଲା ଯଦି ଖଟ୍ ଦୋସାବୁ, ହଁ। ଆର୍ ଶୋଇବୁ କେତେବେଳେ ହେଟା? ହେଟା ନାଇଁ କାଁ? ହଁ। ସଖା ହୋ, ହରି ହେ ଦିନେ କୃଷ୍ଣଚନ୍ଦ୍ର ଶୟନ କାଳେ ରାଧା ଚିତ୍ର କାନ୍ତି ନେତ୍ରେ ଦେଖିଲେ। ହରି ହେ ଦିନେ କୃଷ୍ଣଚନ୍ଦ୍ର ଶୟନ କାଳେ ରାଧା ଚିତ୍ର କାନ୍ତି ନେତ୍ରେ ଦେଖିଲେ। ହରି ହେ ଦହିଲା ଅନଙ୍ଗ ନ ପାରେ ସହି। ହରି ହେ ଦହିଲା ଅନଙ୍ଗ ନ ପାରେ ସହି। ଏ ବା। ହଁ, ହଁ, ହଁ। ବେଶ। ସଖା, ଗୁଟେ କଥା। ଶୁନ ତ। କାଣା ଜାନିଛନ୍ କାଁ? ତୋର ବୁଆ ବସୁଦେବ ବାଗି ଲାଗଲା ବୋ। ସେ ଆଜ୍ଞା ଆସଲେ ଆର୍ ପଚରେଛନ୍ ଯେ ମା ମାନେ ଯେନ୍ ପୁଅ ଜଇତିଆ କରସନ୍, ଦୁଇଟା ବନ୍ଧ ତିଆରି କରସନ୍। ସତ୍ କଥା ତ ହେଟା। ଆଏଁ? ସତ୍ କଥା। ଦୁଇଟା ବନ୍ଧରେ ପୂଜା କରସନ୍। ହଁ। ତ ସେ ଜାଗାରେ ଦୁହି ବନ୍ଧରେ କାହା କାହାକେ ପୂଜା କରସନ୍? ଆରେ କିଏ କିଏ ପୂଜା କରସନ୍? ଏ କୁଷ୍ଠ ତୁଇ ବାହାରିଛୁ କି ମୁଇଁ? ମତେ ପଚରେ ଦେଖ ତ ଆଜ୍ଞା। ସଖା, ଯେ ଗୁଟେ କଥା, ବୋଇଲେ ତୁମେ ମୋର୍ ସଖା ନୁହେଁ ସେ? ନାଇଁ, ସଖୀ ହେ। ସଖୀ ହେ। ତୋର ମୁହେଁ ଜେନିଲା ତ ମେଛା ନି ଦେଖବାର ଭେବା। ହେନ୍ତା କାଁ? ହଁ। ସଖା ହୋ, ହଁ। ଗୁଟେ କଥା। ହଁ। ତୁମେ ପରା ସବୁ ମୋର୍ ସଖା, ହଁ। ତୁମେ ମୋର୍ ଅଧା କଲେ ଯେନ୍ଟା ଦୁଃଖ ପଡ଼ବା ତୁମେ ବୁଝସ। ଏ ଶୁନ ତ, ହଁ। ତମର ବାପା ଯେନ୍ଟା, ମୋର୍ ବାପା ହେଟା। ହେଟା ନାଇଁ କାଁ? ଯେ ଗୁଟେ କଥା। ତମର ମା ଯେନ୍ଟା, ମୋର୍ ମା ହେଟା। ହେଟା ଏକାଟା। ତମର ନାନୀ ଯେନ୍ଟା, ମୋର୍ ନାନୀ ହେଟା। ଯେ ଶୁନ ତ। ହଁ। ତମର କନିଆ ଯେନ୍ଟା, ମୋର୍ କନିଆ ହେଟା ନା ସେ ହୋ। ଯେ ଗୁଟେ କଥା, ବୋଇଲେ ତୁମେ ଯାଇକରି ହେନ୍ତା ହେଲେ ସୁଦାମା ଯଦି ହେଇଛ, କୃଷ୍ଣ ନିକ ଯାଇଛ, ବୋଇଲେ ତମେ ଗଲେ ଯାଇକରି ହେନ୍ତା ହେଲେ ଆମର ଘରେ ରହେବ ନାଇଁ କାଁ? ମୁଇଁ ଆର୍ ରହେଲେ ତୁଇ କାଁ କରବୁ? ସଖା ହୋ, ଗୁଟେ କଥା, ସେଇ ଆଜ୍ଞା ଆସିକରି 20 କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ଆଜ୍ଞାଙ୍କର ସର୍ବମଙ୍ଗଳ ହଉ ଆନନ୍ଦେ କବା। ହରି ବୋଲ। ଦୁଃଖ ଯାଇ ସୁଖ ପ୍ରାପ୍ତ ହଉ ଆନନ୍ଦେ କବା। ହରି ବୋଲ ଆଜ୍ଞା। ଯେ ଗୁଟେ କଥା, ଆଚ୍ଛା। ଏନ୍ତି ତ ସମୟ ହେଇଗଲା ନା, ସେ ଆଜ୍ଞା ଯେନ୍ ପ୍ରଶ୍ନ କରିଛନ୍, ତାଙ୍କର ପ୍ରଶ୍ନ କଲେ କହିଦେମା, ହେଲେ ଆମର ଦୂତୀ ପଲେଇ ଆସୁନ୍, ଆର୍ ଦୁଇଟା କହିଦେଲେ ଚଲବା। କିଏ ହେଲେ କହେବୁ? କିଏ ହେଲେ କହେମି? ଓ ବୋଲେ ଏକଲା କହେଲେ ଦୂତୀ ଆଇବାର ଥିବେ କହେବୁ। ହଁ, ହଁ, ସଖା ହୋ, ଗୁଟେ କଥା। ହରି ହେ ଦିନେ କୃଷ୍ଣଚନ୍ଦ୍ର ଶୟନ କାଳେ ରାଧା ଚିତ୍ର କାନ୍ତି ନେତ୍ରେ ଦେଖିଲେ। ହରି ହେ ଦହିଲା ଅନଙ୍ଗ ନ ପାରେ ସହି। ହରି ହେ ଦହିଲା ଅନଙ୍ଗ ନ ପାରେ ସହି। ମୋହନ। ବାବୁରେ, ଆର୍ କେ ହୋଇବ ସଖା ଆଣିବ ରାଧିକା ନାରାୟଣ, ନାରାୟଣ ହେ। ସାଗେ ଦୂତୀକୁ ଡାକନ୍ତି ଧୀରେ ନାରାୟଣ ହେ। ବାବୁରେ, ଗୁଟେ କଥା, ଆଜି ଯେତେବେଲେ ମୁଇଁ ସେ ଯମୁନା କୂଳକେ ଗାଧି ଯାଇଥିନି, ଯମୁନା କୂଳ ନୁହେଁ, ସେ ବନ୍ଧ ଘାଟକେ ଯେତେବେଲେ ଗାଧି ଯାଇଥିନି। ଏ, ବନ୍ଧ ତଲକେ ବଲ, ପିପଲ ତଲକେ ବଲ, ଭେବା। ହଁ, ତ ସଖା ହୋ, ଗୁଟେ କଥା, ସେ ମୋର୍ ଭାଇ ଦେଖିଥିଲେ, ଗାଧି ଯାଇଥିଲୁ କି ନାଇଁ କହ? ଯେ ଶୁନ ତ। ହଁ କି ନାଇଁ? ହଏ ରେ ଭେବା, ଯେ ଇନ ହେ ବନ୍ଧ ତଲ ବଲ, ଯମୁନାର ତଲ ବଲସି। ନାଇଁ, ହେଟା ନ ସେ ବନ୍ଧ ତଲ। ହଁ, ହେ ବନ୍ଧ ତଲ, କାଣା ଅସୁବିଧା ହେଲା? ସଖା ହୋ। ହେଟା ମୋର୍ ସଖା ବି ଅଛନ୍। ତ ସଖା ବନ୍ଧକେ ଗାଧି ଯାଇଥିନା କି ନି? ତ ସେ ବନ୍ଧେ ସୁନ୍ଦରୀଟେ ଦେଖିଥିନା କି ନି? ହେଲା, ଓକେ। ତ କାଣା ହେଇଛେ ଜାନିଛ? କିସମିସ୍। ଯେତେବେଲେ ସେ ସୁନ୍ଦରୀଟାକେ ମୁଇଁ ଦେଖିଦେଲା ବେଲୁ, ମୋର୍ ମନ୍ ଆର୍ ଠିକ୍ ନାଇଁ ନ ରେ ବାବୁ। ତୋର ମନ୍ ଠିକ୍ ନାଇଁ ନ? ହଁ, ହଁ। ଥର୍ମାମିଟର ପକା। ପକାବ। ଦେଖମା। ଦେଖମା। ଏ ବୁଆ, ବେମାର ତ ହାତେ କାଁଡ଼େ ବଢ଼ି ଯାଇଛେ ରେ ବୁଆ। କାଁ ବେମାର ରେ ବାବୁ? ଏ ବା। ଏ ବା। ତୋର କିଡନୀ ବି ଫେଲ୍ ନିସେ ରେ ପୁଅ। କାଁ ସେ ହେଇଛେ? ଲିଭର ବି ଠିକ୍ ଅଛେ। ହଁ। ମ୍ୟାଲେରିଆ ବି ନି ବାହାରଲା। ଆର୍ କାଣା? ଟାଇଫଏଡ, ବ୍ଲଡ ପ୍ରେସର କିଛି ନି ବାହାରବାର, ସୁଗର ବି ନି ବାହାରବାର। ଆର୍ କାଁଟା ସେ ହେଇଛେ? ଯେନ୍ ବେମାର ହେଇଛେ ନି ବାଞ୍ଚନ ପୁଅ, ମରବୁ ଇଥର। କାଣା ଗୁଟେ ହେଇଛେ? ତୋତେ ଲଭ୍ ବେମାର ହେଇଛେ ରେ ଭେବା। ଲଭ୍ ହେଇଛେ? ହଁ। ସତେ ବୋଲବେ? ତୋର ଆଁଖ ଫୁଟିବା, ମୁଇଁ ନି ଠକେ, ବିଦ୍ୟା ଲଗେ ରେ ମା। ବୋଇଲେ ସଖା, ହେନ୍ତା ନାଇଁ ସେ। ଯେତେବେଲେ ସେଠାନେ ମୋର୍ ସେ ରାଧା ମାଇକେ ଦେଖି ଯାଇଛେ। ରାଧାକେ କାଁ ବୋଲସୁ ରେ? କାଁ ବୋଲସି? ରାଧାକେ ମାଇ ବୋଲସି ରେ ବାବୁ। କାକି ଶାଶ ବୋଲସି ଆର୍ ମାଇ ବୋଲସି ଭେବା। ହେନ୍ତା କାଁ? ନାଇଁ, ତମେ ଠିକ୍ ବୁଝୁଛ। ତ ସଖା ହୋ, ତ ସେ ମାଇକେ ଦେଖଲା ବେଲୁ ମୋର୍ ମନ୍ ଆର୍ ଠିକ୍ ନାଇଁ ନ ରେ ବାବୁ। ମୁସ୍କି ଯେତେ ଯେନ୍ତା କରିଛି ବଲ। ତ କାଣା ଜାନୁଛ କାଏଁ? ତୁମେ ଟିକେ ମତେ ସାହାଯ୍ୟ କରବାକେ ପଡବା। ହଁ। ତୋର ହାତ କେନି ଗଲା ଜାନିଛୁ? କେନି କହ? ମୋର୍ କିଡନୀ ଠାନେ ପହୁଞ୍ଚାଲୁ ନ ତୋର ହାତ। ହେନ୍ତା କାଏଁ? ତ ସଖା ହୋ, ତମେ ଯିବ ଆର୍ ସେ ମୋର୍ ମାଇକେ ଟିକେ ଆନିଦେବ କାଁ ବୋଲୁଛେ? କିଏ, ମୁଇଁ? ହଁ। ମୁଇଁ ତତେ କେନ୍ତା ଲାଗୁଛେ? ଲେଡିଜ କି ଲେଡାସ ହେ? କିଏ, ତମେ ବୋଲୁଛ? ତମେ ମୋର୍ ସଖୀ ଭଲିଆ ଲାଗୁଛ। ମୁଇଁ ନାଇଁ ସେନ୍ତା ବୋଇଲେ। କାଁ ହେଲା? ଓ, ସଖା ବୋଲବେ। ଭଗବାନ ହୋ। ହଁ ଯେ ସଖା, ଶୁଣ ତ, ଯେ ଯିବ ଆର୍ ଆନିଦେବ ଟିକେ। ଯେ ହେ କବାର ତ ମୋର୍ ଦ୍ୱାରା ନାଇଁ ହୁଏ ସଖା। କେନ୍ତା କରମା? ତମକୁ ଯେନ୍ ବେମାର ନାଇଁ ହେଇଛେ? ହଁ, ହଁ। ଗୋପପୁରେ ଗୁଟେ 9 7 10 ଅଛେ। ଅଛନ୍। ତମର ପାଖେ ତିନ୍ ଚାରଟା ପେସେଣ୍ଟ ପୁରା ନମ୍ବର ଲାଗିଛନ୍। ତାକର୍ ନେ? ହଁ। ବୋଇଲେ ସେ ତାକୁ ଡାକମା। ହଁ, ଯେ ଶୁଣ ସଖା। ହଁ, ହଁ। ତମେ ଭଗବାନ କାଏଁ ଯେ? ହଁ। ତମେ ଯେ ଯାହାକେ ଯେ ଜାଣା ମାଗଲା ଦେଇ ପାରସ? ହଁ, ହଁ, ହଁ। ନିଧନୀକେ ଧନ ଦେଇ ପାରସ? ଯେ ତମର କାଣା ଦରକାର କହ ତ? ହେ କୃଷ୍ଣ ମହାପ୍ରଭୁ, ହଁ, ହଁ। ତମକୁ ବିଲେଇ ଆପୁରୁ କେଭେ ନି ଆପୁରୁ। ହଁ। ଯେ ମୁଇଁ ତମକୁ ବରଟେ ମାଗୁଛେ ପ୍ରଭୁ, ମତେ ବରଟେ ଦିଅ। କାଁ ବୋଲେ? ତମେ ଯଦି ଭଗବାନ ପ୍ରଭୁ, ହଁ। ମୁଇଁ ବିହା ନି ହୁଏ, ଟୁକଲେ ଯା ବିହା ଆମେ ଇହାଦେ। ବୋଲେ ତମକୁ ବିହା କରିଦେମି, ହେଟା କହୁଛ? ଯେ ଗୁଟେ କଥା, ଆମକୁ ରାଧା କୃଷ୍ଣକେ ଟିକେ ଆଗ ଭେଟେଇ ଦିଅ, ଆର୍ ତାପରେ ତମେ ଜାଣା ମାଗବ ନାଇଁ କାଁ? ହଁ। ଟିକେ 21 କୋଟି ଡାକ। ତମେ ନାଇଁ ଯାଅ, ତମେ ନାଇଁ ଯାଅ। ଯେ ମୁଇଁ ତମେ ଯିବ ଆର୍ ସେ ରାଧାକେ ଆନିଦେବ କାଁ ବୋଲୁଥିନି। ନାଇଁ ହେଇପାରେ। ତ ସେ ଦୂତୀ ଏକା କରବେ। ହେନ୍ତା କାଏଁ? ତ ସଖା, ଗୁଟେ କଥା, ସେଇ ଦୂତୀକେ ଆମେ ରସେଇ ଫସେଇକେ ଡାକମା? ନାଇଁ ଡାକୁ। ହଁ। ରସ ପଞ୍ଚକରେ ଡାକ। ବୋଇଲେ ଗୁଟେ କଥା, ତ ଦୂତୀକେ ଫାଶୀ ଲଗେଇ ହଉଛେ, ମୋହରା ଖାଉଛେ ବୋଇଲେ ଆସବେ। ତୁଇ ମେହେଜି କରିଲେ ମୋହରା ଖାଇବରେ ମା ପର ଭେବାର ମୁହାଁ। କାଁ ହେଲା? ରାଧା ନି ହେଲେ ଦୁସରା ମେହେଜି ସେଠି। ଆରେ ବାବୁ, ମାଝି ଲାଗି ଯାଇକରି କେନେ ଉଚକି ହଉଛନ୍ ଦେଖୁଛ। ଯେ ମେହେଜି ଲେ ମରବୁ କେରେ ପୁଅ? ଦୁସରା ଗୁଟେ, ଦୁସରା ବିହା ହେବୁ। କାଁ ବୋଇଲ? ହେ, ଭୁସ୍କି ନି ହେଲେ ଦୁସରା ଗୁଟେ ସେଟିଂ କରମି ନା। ଏ ବାବୁ, ହେନେ ନ ମୋର୍ ମନ୍ ଅଛେ। ଶୁନ ତ ଶୁନ, ହେ ମୋର୍ ମାଇଣ୍ଡ ନ ମନ୍ ଅଛେ। ମୋର୍ କିଡନୀ ହାତ ମାରଲୁ ବୋଲି ତୁଇ। ଦେଖ, ରାଜେଶ। ହେଁ? ସଖା ହୋ, ଏ ରାଧା ଲାଗି ମୋହରା ଖାଇଦେମି ରେ। ମୋହରା ନି ଖାଇବୁ, କାଣା ଖାଇବୁ ଜାନିଛୁ? ହଁ। ଉଚକି ବି ନି ହେବୁ, ମୋହରା ବି ନି ଖାଇବୁ। ହଁ, ହଁ। ଫାଶୀ ବି ନି ଲଗାବୁ। କେନ୍ତା କରମା? କାଣା ଖାଇବୁ ଜାନିଛୁ? ହଁ, ହଁ। 505। କିଛି ନାଇଁ ହୁଏ। କଫ୍ ସିରପ ହେ। କିଛି ନାଇଁ ହୁଏ। ତୁଇ ଜୁତା ଖାଲି ମାରବୁ, କିଛି ନାଇଁ, ଝାଡ଼ା କ୍ଲିୟର। ସତେ କାଁ? ହେ 505ରେ। ସଖା ହୋ। କଫ୍ ସିରପ ହେ। ହେ ରାଧା ଲାଗି ମୋହରା ଖାଇଦେମି ରେ। ହେ ରାଧା ଲାଗି ଫାଶୀ ଲଗେଇ ମରିଯିମି ରେ। ଏ ବୁଆ, ତୁଇ ଯଦି ମରି ମୁରା ଗଲେ କେନ ଗଣପାଲିନ ନିନ୍ଦା ହେଇଯିବାରେ ମୋର୍ ମାମୁଁ ଗାଁରେ ଭେବା। ହେ ତୁଇ ନାଇଁ ଆଇଲେ ସତେ ଦୂତୀ ସହି। ଆଚ୍ଛା ରେ। ଆରେ ଆସ ଗୋ, ଆସ ଗୋ, ଆସ ଗୋ, ଆସ ଗୋ। ଆସ ଗୋ ମୋର୍ ଦୂତୀ ଚତୁରୀ। ଆରେ ଆସ ରେ, ଆସ ରେ, ଆସ। ହିଆଡୁ ଆଇବେ। ଇଆଡୁ ପରେ ଆଇବେ। ଗୁଟେ କଥା ସଖା ହୋ, ବୋଲେ ଦୂତୀକେ ଡାକମା। ଆରେ ଆସ ଗୋ, ଆସ ଗୋ, ଆସ ଗୋ, ଆସ ଗୋ, ଆସ ଗୋ। ଇ ସତ ମେହେନ୍ଦି ପାଗଳ, ମୁଡ୍ ଖରାପ ହଉଛେ ତୋତେ ଭେବା। କାଁ ହେଲା? ମୁଇଁ ଦୂତିଆ। ନାଇଁ, ନାଇଁ, ତୋର କି ହେଇଛେ କେଁ? ଯେ ଗୁଟେ କଥା, ଗୁଟେ କଥା ଶୁନ ତ। ଯେନ୍ ଆଡୁ ମୁଇଁ ସେ ମୋର୍ ଦୂତୀକେ ଡାକୁଛେଁ, ତମେ ସେ ମୋର୍ ଆଘେ ନ ରହି ଯାଉଛ। ସଖା ହୋ, ଗୁଟେ କଥା, ରାଧା ଲାଗି ମହରା ଖାଇଦେମି ରେ। ରାଧା ଲାଗି ଫାଶୀ ଲଗେଇ ମରିଯିବି ରେ। ରାଧା ଲାଗି ମହରା ଖାଇଦେମି ରେ। ରାଧା ଲାଗି ଫାଶୀ ଲଗେଇ ମରିଯିବି ରେ। ତୁଇ ନାଇଁ ଆଇଲେ ସତ ଦୂତୀ ସହି। ଆ ଗୋ, ଆ ଗୋ, ଆ ଗୋ, ଆ ଗୋ, ଗୋପପୁର ଦୂତୀ ଚତୁରୀ। ଆସ ଗୋ, ଆସ ଗୋ, ଆସ ଗୋ, ଆସ ରେ, ଆସ ଗୋ ମୋର୍ ଦୂତୀ ଚତୁରୀ। ବାବୁରେ, ଆର୍ କାଁ ଚିହ୍ନିଛ କାଁ? ଆର୍ ଆସ ଗୋ ଆସ ଦୂତୀ ନବୀନା, ଡାକୁ ଅଛେ ମୁଇଁ ନନ୍ଦରକାନା, ତୁମେ ଆଇଲେ ଗୋ ଦୂତୀ ସହି, ଆନି ଦେବୁ ଗୋ ରାଇ ନବୀନା। ଗୁଟେ କଥା ଶୁନ ତ। ମତେ ଲେଡିଜ ହେ, ମତେ ବିହା ହେବୁ। ଯେ ହେନ୍ତା ନାଇଁ ସେ, ରାଧାକେ ଯଦି ଆନିଦେବ, ମୁଇଁ ଏନ୍ତେ କରି ତମକୁ ସୁନା ଦେମି, ଇ କାନେ ରୂପା ଦେମି, ଇ ମେକେ ମାଲି ଦେମି ବୋଲି ହେଟା ଦୂତୀ ହୋଇ ମୁଇଁ କହୁଛେଁ। ହେଟା ଭାବି ନିଅ। ଏ ସଖା ହୋ, ଆସ ରେ ଆସ ଦୂତୀ ନବୀନା, ଡାକୁ ଅଛେ ମୁଇଁ ନନ୍ଦନକାନନ, ତୁମେ ଆଇଲେ ଗୋ ଦୂତୀ ସହି, ଆଣି ଦେବୁ ଗୋ ରାଇ ନବୀନା। ରାଧା ଲାଗି ମୋହରା ଖାଇଦେମି ରେ। ରାଧା ଲାଗି ଫାଶୀ ଲମ୍ଭେଇ ମରିଯିମି ରେ। ରାଧା ଲାଗି ମୋହରା ଖାଇଦେମି ରେ, ରାଧା ଲାଗି ଫାଶୀ ଲମ୍ଭେଇ ମରିଯିମି ରେ, ତୁଇ ନାଇଁ ଆଇଲେ ସତ ଦୂତୀ ସହି। ଆ ଗୋ, ଆ ଗୋ, ଆ ଗୋ, ଆ ଗୋ, ଆସ ଗୋ ମୋର୍ ଦୂତୀ ଚତୁରୀ। ଆସ ଗୋ, ଆସ ଗୋ, ଆସ ଗୋ, ଆସ ରେ, ଆନି ଦେବୁ ରାଇ କିଶୋରୀ। ସଖା ହୋ, ତ ଗୁଟେ କଥା, କାଣା ଜାନିଛ କାଏଁ? ଯେ ଶୁନ ତ, ଯଦି ସେ ମୋର୍ ଦୂତୀ ଆସବେ, କେନ୍ତା କରବ? ସେ ଶ୍ରୀକୃଷ୍ଣ ଡକାଇଥିଲେ ବଲବ, ଆର୍ ଦୂତୀ ଘରକୁ ତମେ ଅଟକେଇକି ରଖିଥିବ। ଦୂତୀକେ ଅଟକେଇକି ରଖିଥିମି। ହଁ, ହଁ। ଇଏ ସବୁଦିନ ରଖମି ଭେଲ। କାଁ ବଏଲ? ସବୁଦିନ ରଖମି। ଯେ ଶୁନ ତ, ହେନ୍ତା ନାଇଁ ସେ। ଯେ ମୁଇଁ ଆଏବାର୍ ତକ୍ ତମେ ରଖିଥିବ। ମୁଇଁ ଏ ସବୁଦିନ ରଖମି କେ ଗା ବୋଲଛେ। ହେନ୍ତା ନାଇଁ ସେ, ମୁଇଁ ଆଏବାର୍ ତକ୍ ତାହାକୁ ଅଟକେଇକି ରଖିଥିବ। ଠିକ୍ ଅଛି, ଠିକ୍ ଅଛି। ଆଗୋ ଆସରେ ଗୋ ପରଲୋକଟି ନାରୀ, ସ୍ୱର୍ଗରେ ନାରଦ ଛଟି ଯେପରି। ଆଗୋ ଆସରେ ଗୋ ପରଲୋକଟି ନାରୀ, ସ୍ୱର୍ଗରେ ନାରଦ ଛଟି ଯେପରି। ଆଗୋ ସର୍ବ ଭଲ ମନ୍ଦ ତୁମକୁ ଜଣା। ଆଗୋ ସର୍ବ ଭଲ ମନ୍ଦ ତୁମକୁ ଜଣା। ଆଉ ତୁ ଆସିଲେ ସହି ଆଣି ପୁରାଇ ଗୋ, ଆଣି ପୁରାଇ ନ। ଆଗୋ ଦୂତୀ, ଆଗୋ କେ ହୋଇବ ସଖା ଆଣିବ ରାଧିକା ଭାବୁଛନ୍ତି ନାରାୟଣ ହେ। ସେ ଯେ ଦୂତୀକୁ ଡାକନ୍ତି ଧୀରେ ନାରାୟଣ ହେ।